ମାତ୍ର 3-3 ହଜାରରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର ଶାଢ଼ୀ, ମାତ୍ର 3000 ଟଙ୍କା। ବ୍ଲାଉଜ ପିସ୍ ନା ଆସେ। ବାକି ନୁ ଦେଖବେ, ଯେନ୍ତା କଲେ ବି 300-400 ତାକର୍ ନୁ ଅଧିକା ଥିବା। ହେଲେ ଦେଖୁନ୍, ତାଙ୍କର ଦୁକାନ ସମ୍ବଲପୁରର ଯେହେତୁ ସବୁଠୁ ଶସ୍ତା ଦୁକାନ ବୋଲି ଆପଣଙ୍କୁ 3000 ଟଙ୍କାରେ ଇନୁ ମିଲିଯାଉଛି। ମାତ୍ର 3000ରେ ଡବଲ ବର୍ଡର ମିଲିଯିବା। ଦେଖୁନ୍ କେତେ ବଢ଼ିଆ ଲାଗବା, ଏଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ଏ ଦେଖୁନ୍ ଆଞ୍ଚଲ, ଏଇ ପେପର ବର୍ଡର ଥାନ ଏଟା ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ କେତେ ବଢ଼ିଆ। ମାତ୍ର 3100ରେ ମିଲିଯିବା। ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, 3100 ଟଙ୍କା, 3700 କି 3800 କହେବେ, ଦେଖୁନ୍, 3000 ଟଙ୍କା ମିଲିଛି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଇଟା, ଏଇଟା ଆଗ ବେଶୀ ଚଲୁଥିଲା। ଇହାଦେ ବି ଚଲୁଛେ। ଏଇଟା ନଅଟା ମୁହଁ ଆସବା, ନଅଟା କଲର ଆସବା। କ୍ଲାସିକ ଶାଢ଼ୀ ଏଟା ଗୁଟେ। ମାତ୍ର 4000। ଦେଖୁନ୍, ନଅଟା ମୁହଁ ଆସବା ମାତ୍ର 4000 ଟଙ୍କା ଦେଖୁନ୍। ଏଇଟା ଆସିଯିବା ମାତ୍ର 4800ରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4800 ଟଙ୍କା ଦେଖୁନ୍। ସବୁ ନୂଆ ନୂଆ ଡିଜାଇନ ସାଇନିଂ ହଉଛେ ଦେଖୁନ୍, ବିହାଘରିଆ ଲାଗି ସ୍ପେଶାଲ ସବୁ ଆସିଯାଇଛେ। କମ୍ କମ୍ ଦାମରେ ଭଲ୍ ଭଲ୍ ଶାଢ଼ୀ ମାନେ ଦେଖୁନ୍ ଆପଣମାନେ। ମାତ୍ର 2800। ମାତ୍ର 2800 ଟଙ୍କା। ଏଟା ବି ଦେଖୁନ୍, ଆଉ ଗୁଟେ କଲର ବି ଆଭେଲେବଲ ଅଛେ ଦେଖୁନ୍। ମାଛ ବର୍ଡରରେ ଆସବା। ମାଛ ବର୍ଡର ଅଛେ ଦେଖୁନ୍, ମାତ୍ର 2800 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଟାର ଆଉ ଗୁଟେ କଲର ବି ଆଭେଲେବଲ। ଚାରଟା କଲର ଆମର ପାଖେ ଅଛେ। ଇହାଦେ ଆଭେଲେବଲ ଅଛେ ଦେଖୁନ୍, ଯେନ୍ସି କଲର ବି ପସନ୍ଦ ଲାଗୁଛେ ଆପଣମାନେ ଅର୍ଡର କରି ପାରବେ। ସ୍କ୍ରିନଶଟ କରୁନ୍, ଟିକ୍ କରିକି ପଠାଉନ୍ ତାଙ୍କୁ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଫେର୍ କା ପହଞ୍ଚିଲିନ ବିଚିତ୍ରା ହ୍ୟାଣ୍ଡଲୁମ୍, ଯେନ୍ଟା କି ସମ୍ବଲପୁରର ସବୁନୁ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମିଲୁଥିବାର ଦୁକାନ ହେଲା ବିଚିତ୍ରା ହ୍ୟାଣ୍ଡଲୁମ୍, ଯେନ୍ ଜାଗାନୁ ଆପଣମାନେ ସମ୍ବଲପୁରୀ ଶାଢ଼ୀ ମାନେ ମାର୍କେଟ ସାରା ସବୁନୁ ଶସ୍ତା ଦାମରେ ତାଙ୍କର ଦୁକାନେ ମିଲିଯିବା। ଆଉ ଆପଣମାନେ କମ୍ପେୟାର ବି କରି ଦେଖବେ କେତେ ଶସ୍ତା ମିଲସି ଯେ। ଆପଣମାନେ ଯଦି ବିହାଘରିଆ, ବଡ଼ଘରିଆ କି ଆପଣମାନେ କେନ୍ସି ପ୍ରକାର ଓକେଜନାଲି ଶାଢ଼ୀ ଘିନବାର୍ ଲାଗି ଚାହୁଁଛନ୍ ବେଲେ ତାଙ୍କର ଦୁକାନକେ ଆସିକରି ଆପଣମାନେ ନେବେ, ବହୁତ ହି ଶସ୍ତା ଦାମରେ ଆଉ ବହୁତ ହି ଫାଇଦାରେ ରହେବେ। ଏନ୍ତା ଏନ୍ତା କଲେକ୍ସନ ତାଙ୍କର ଦୁକାନେ ବହୁତ ହି ଶସ୍ତା ଦାମରେ ମିଲି ଯାସି, ଆଉ ଅନଲାଇନ ବି ମଗାଲେ ବି ବହୁତ ହି ଫାଇଦାରେ ରହେବେ, ପୁରା ଶସ୍ତା ରେଟ୍ ହିଁ ଲାଗ୍ବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ଯେହେତୁ ଆଗକେ ବିହା ସିଜନ ଆସିଛେ, ପୁରା ବେଷ୍ଟ କଲେକ୍ସନ ଆସିଛେ, ନୂଆ ନୂଆ କଲେକ୍ସନ ଅଛେ, ପୁରା ରେଟ୍ ମାର୍କେଟ ନୁ ଶସ୍ତା ରେଟ୍ରେ। ତ ଯାଉଁ ସେଟା ମାନେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁର ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍ରୁ। ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର ସମଲେଶ୍ୱରୀ ମନ୍ଦିର ପାଖେ। ସମଲେଶ୍ୱରୀ ମନ୍ଦିର ପାଖେ ହିଁ ଦୁକାନ ଅଛେ। ଆର୍ ଯେନ୍ ମାନେ ବି ଆସୁଛନ୍, ଯଦି ବି ତାଙ୍କର ଦୁକାନ ତର ଆଡ୍ରେସ ଜାନି ନା ପାରନ୍, ତାଙ୍କର ନମ୍ବରରେ କଲ୍ କରବେ। ସମ୍ବଲପୁର ସମଲେଇ ମନ୍ଦିର ପହଞ୍ଚି ଗଲେ କି ଆଖେ ପାଖେ ଥିବେ ବେଲେ କଲ୍ କରବେ ବେଲେ ନିଜେ ଯାଇକି ରିସିଭ କରିକି ଆନବେ କି ନା ତ ଆପଣଙ୍କୁ ରାସ୍ତା ବତେଇ ଦେବେ ବେଲେ ଆପଣମାନେ ଆସିକରି ତାଙ୍କର ଦୁକାନେ ଏଇ ସବୁ କଲେକ୍ସନ ବାଛି ବାଛି ନେବାର୍ ଲାଗି ବହୁତ ହି ସୁବିଧା ହେବା। ବହୁତ ଲୋକ ଆସୁଛନ୍ ବି, ବିହାଘରିଆ ପାର୍ଟି ବାଲେ ବି ଆସୁଛନ୍। ଆପଣମାନେ ବି ଆସବେ ବେଲେ ବହୁତ ବଢ଼ିଆ ଗାଡ଼ି ମଟର ରଖବାର୍ ଲାଗି ବି ବହୁତ ବଢ଼ିଆ ଜାଗା ଅଛି। ଫୋର ହ୍ୱିଲର ବି ଆସବେ ବେଲେ। ବିହାଘରିଆ ଆଉ ବେପାରୀ ଆସଲେ ବି ବଢ଼ିଆ ଶସ୍ତା ରେଟ୍ରେ ବି ଦିଆଯିବା। ପୁରା ଶସ୍ତା ରେଟ୍ରେ ମିଳିଯିବା ତାହାକୁ। ହୋଲସେଲ ରେଟ୍ରୁ ବି ଶସ୍ତା। ହୋଲସେଲ ରେଟ୍ରେ ବି ଶସ୍ତା ମିଳିବା, ଯେହେତୁ ସେମାନେ ବିହାଘରିଆ ଲାଗି ନେବେ, ବହୁତ କ୍ୱାଣ୍ଟିଟି ନେବେ ବେଲେ ଆପଣମାନେ ଯଦି ଆଇବେ ବେଲେ ବିହାଘରିଆ ଲାଗି ଯଦି ଦରକାର ଅଛି ବେଲେ ଆପଣମାନେ ଆସୁନ୍, ବହୁତ ବଢ଼ିଆ ପୋଷାବା ଆପଣଙ୍କୁ, ହେନ୍ତା ରେଟ୍ରେ ଲାଗିଯିବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ଆମେ ବିହାଘରିଆ କଲେକ୍ସନ ମାନେ ଦେଖମା, ଯେନ୍ ଯେନ୍ଟା ନୂଆ ନୂଆ ଆସିଛେ। ସବୁ ଯେନ୍ ଯେନ୍ଟା ନୂଆ ନୂଆ ଆଇଛେ ବିହାଘରିଆ ଲାଗି, ଖାସ୍ ଖାସ୍ କଲେକ୍ସନ ଦେଖାବା। ଏଇ ସବୁ ଶାଢ଼ୀ ମାନେ ଯାହା ଦେଖାବା, ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାବାର ପ୍ରୋସେସ ସ୍କ୍ରିନଶଟ କରୁନ୍। ଆମର ପାଖେ ତ 500ରୁ ଷ୍ଟାର୍ଟ ହେଇଯାଉଛେ ସମ୍ବଲପୁରୀ। ହଁ। ହେଲେ ଆମେ 2700-2800ରୁ ଆରମ୍ଭ କରମା। 2700-2800ରୁ ଆରମ୍ଭ କରମା। 500ରୁ ତାଙ୍କର କଲେକ୍ସନ ଷ୍ଟାର୍ଟ ହେଇଯାଉଛେ। ହେଲେ ଯେନ୍ଟା ଦେଖମା ଆମେ 2700-2800ରୁ ଆରମ୍ଭ କରମା। ଦେଖୁନ୍, ଏଟା ବେବି ପିଙ୍କରେ ଅଛେ। Blue colour. Blue ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ପୁରା ବଡିଟା ଦେଖୁନ୍। ଏଟା ଆସବା ମାତ୍ର 2800। ବହୁତ ସୁନ୍ଦର ଅଛେ ଦେଖୁନ୍, ମାତ୍ର 2800 ଟଙ୍କା। କମ୍ କମ୍ ଦାମରେ ବହୁତ ସାରା କଲେକ୍ସନ ଅଛେ। ଆଉ ଯେନ୍ଟା ବି ଭଲ୍ ଲାଗବା ଟିକ୍ ଚିହ୍ନା ଦେବେ। ଦେଖୁନ୍ ଆଞ୍ଚଲ। ଆମେ ତାର ଫୁଲ ଫଟୋ ଦେଇଦେମୁ। ଫୁଲ ବଡି ଦେଖୁନ୍ କେତେ ବଢ଼ିଆ ଅଛି। ମାତ୍ର 2800। 2800 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ସବୁ ମିଲନ ସପ୍ତା ଉପରେ ବି ମିଲିଯିବା। ଏ ଦେଖୁନ୍ ଆଞ୍ଚଲ। ମାତ୍ର 2800। ଆଉ ବଡି ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ, କେତେ ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖୁନ୍ ଏଟା, ଏ ଦେଖୁନ୍ ଆଞ୍ଚଲ। ଲମ୍ବା ଚଉଡ଼ା ବି ବହୁତ ବଢ଼ିଆ ରହୁଛେ। ବଢ଼ିଆ ରହବା ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ମାନେ ନା ଆସେ, ମାତ୍ର 2800। 2800 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଅଛି ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍। ଏଟା ଅନଲାଇନ ମଗାଲେ ବି ଆପଣଙ୍କର ଘର ଯାକ ପହଞ୍ଚି ଯିବା। ଏଟା ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ରେଡ୍ରେ ବ୍ଲୁ କଲରର କମ୍ବିନେସନ ଅଛି। ଏଟା ବି ମାତ୍ର 2800। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 2800 ଟଙ୍କାରେ ରେଡ୍ ଆଉ ବ୍ଲୁର କମ୍ବିନେସନ ଅଛି। ଏଟା ତ ଦେଖୁନ୍ ବହୁତ ହି ଚଲସି ଭାଇରାଲ କଲେକ୍ସନ। ଡାର୍କ କଫିରେ ଏଟା ଅରେଞ୍ଜ କଲରରେ କମ୍ବିନେସନ ଅଛି। ଏଟା ଦେଖୁନ୍ ଆଞ୍ଚଲ। ମାତ୍ର 2800। ଆଉ ବଡିଟା ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏଟା ବି ଦେଖୁନ୍ କେତେ ବଢ଼ିଆ କଲେକ୍ସନ। ଏଟା ଆଞ୍ଚଲ, ଏଟା ହେଲା ପୁରା ବଡିଟା ଦେଖୁନ୍। ମାତ୍ର 2800। ଏକ ନମ୍ବର ଅଛି ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ଏଟା। ଏଟା ବି ବେବି ପିଙ୍କ, ବ୍ଲୁ ଧଡ଼ି ଆଞ୍ଚଲ, ଏଟା ଦେଖୁନ୍। ଏଟା ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ, କେତେ ଡିପ୍ ଅଛି କଲର। ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏଟା ସପ୍ତା ଡିଜାଇନରେ ଅଛେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲଟା ଟେରାକୋଟା ହେଇଛେ। ଆଉ ବଡି ମାତ୍ର 2800। ଏକ ନମ୍ବର ଅଛି ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ ଆପଣମାନେ ପାଇଯିବେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଟା ଗୋଟେ ମେହେନ୍ଦି ଟାଇପର। ମେହେନ୍ଦି କଲର, ଏଟା ସାଇନିଂ ଆସୁଛେ। ମାତ୍ର 3000। 3000 ଟଙ୍କା ଦେଖୁନ୍ ଆସିଯିବା, କେତେ ବଢ଼ିଆ ଜବରଦସ୍ତ କଲେକ୍ସନ। ପ୍ରାଇସ୍ ମାନେ ଶୁଣୁଥାଉନ୍, ସ୍କ୍ରିନ୍ ଉପରେ ବି ତ ଲେଖା ହଉଛେ। ଆପଣମାନେ ଅନଲାଇନ ମଗାବେ ବେଲେ ସୁବିଧା ହେବା। ଏତାର ପୁରା ଫଟୋ ମାଗବେ ବେଲେ ବି ଯେନ୍ସି ଶାଢ଼ୀର ବି ଆପଣଙ୍କୁ ମିଲିଯିବା। ଆଉ ଅନଲାଇନର ସର୍ଭିସ ବହୁତ ହି ବଢ଼େଇ ଦେଇଛନ୍ ଇହାନ। ଦେଖୁନ୍ ଆଞ୍ଚଲ। ଇଟା ଆସିଯିବା। ବି ଆପଣଙ୍କୁ ମିଲିଯିବା। ମାତ୍ର 3000। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏଟା। ଏଟା ବି ଗୋଟେ ଦେଖୁନ୍ ମେହେନ୍ଦି କଲରରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଇଟା ବି 3000ରେ ଆସବା। ବଡି ଦେଖୁନ୍, ଇଟା ବି ଦେଖୁନ୍ ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଇଟା ବି ଦେଖୁନ୍ ପିଙ୍କ କଲର ଅଛେ। ଇଟା ପର୍ପଲ କଲର। ଧଡ଼ି ଆଞ୍ଚଲ, ଇଟା ଦେଖୁନ୍ ଆଞ୍ଚଲ। ସହଜେ ଇ କଲର ମାନେ ନାଇଁ ଆସେ। ମାତ୍ର 3000। ଏକ ନମ୍ବର ଅଛେ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଇଟା ଉତ୍କଳ ଲକ୍ଷ୍ମୀ କମ୍ ଦାମରେ। ଇଟା ବି ଆସିଯିବା ମାତ୍ର 3000ରେ ଆସିଯିବା। ବଡି ଦେଖୁନ୍, ମାତ୍ର 3000 ଟଙ୍କାରେ ଏକ ନମ୍ବର ଲାଗ୍ବା ଦେଖୁନ୍। ଇଟା ପିଙ୍କରେ ପର୍ପଲ କଲରର କମ୍ବିନେସନ ଅଛେ। ଇଟା ବି ମାତ୍ର 3000ରେ ଆସିଯିବା। ଆଞ୍ଚଲ ଆଉ ବଡି ଦେଖୁନ୍, ଇଟା ବି ଦେଖୁନ୍ ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଉତ୍କଳ ଲକ୍ଷ୍ମୀ ଦେଖୁନ୍ ପିଙ୍କ କଲରରେ ଆଭେଲେବଲ ଅଛେ। ଇଟା ବି ଦେଖୁନ୍ ସପ୍ଟାର ଡିଜାଇନ ଅଛେ। ରାମା ଗ୍ରୀନ କଲରରେ ଇଟା ବ୍ଲୁ କଲରର କମ୍ବିନେସନ ଅଛେ। ଇଟା ବି ମାତ୍ର 3000ରେ ମିଲିଯିବା। ବହୁତ ସୁନ୍ଦର ଅଛେ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଇଟା ତାର ଆର୍ ଗୁଟେ କଲର। ଇଟା ବି ମାତ୍ର 3000ରେ ମିଲିଯିବା। ଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଆଉ ଗୁଟେ କଲର ବି ଅଛେ, ଇଟା ବି ଦେଖୁନ୍ 3000 ଟଙ୍କାରେ ମିଲିଯିବା ଆପଣଙ୍କୁ, ପୋଷାବା। ଦେଖୁନ୍ କେତେ ବଢିଆ ବଢିଆ ବଡ ବଡ ଡିଜାଇନର ବି ଶାଢ଼ୀ ଦେଖୁନ୍ ଆପଣଙ୍କୁ ହୋଲସେଲ ରେଟ୍। ମାତ୍ର 3000ରେ ମିଲିଯିବା। ମାତ୍ର 3000ରେ ମିଲିଯିବା। ଦେଖୁନ୍ ଡବଲ ବର୍ଡର। ପରଭା ଡିଜାଇନରେ ଆସିଯିବା। ଇଟା ଦେଖୁନ୍ ଆଞ୍ଚଲ। ଇଟା ତାର ବଡି। ଇଟା ଆସିଯିବା ମାତ୍ର 3000। ଏକ ନମ୍ବର ଅଛେ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ ସ୍ପେଶାଲ କଲେକ୍ସନ। ଇଟା ବି ଡବଲ ବର୍ଡର ଅଛେ, 3D ପ୍ୟାଟର୍ନରେ ଅଛେ। ଇଟା ସାଇନିଂ ବି ଆସବା। ଇଟା ବି ମାତ୍ର 3000। ଏକ ନମ୍ବର ଅଛେ ଦେଖୁନ୍, ମାତ୍ର 3000 ଟଙ୍କାରେ କେତେ ବଢିଆ ଡବଲ ବର୍ଡର ସାଇନିଂ ପ୍ୟାଟର୍ନ। ଇଟା ଗୁଟେ ଅରେଞ୍ଜ କଲରରେ ଗ୍ରୀନ କଲରର କମ୍ବିନେସନ ଅଛେ। ଇଟା ବି ପରଭା ଡିଜାଇନ। ପରଭା ଡିଜାଇନରେ। ଇଟା ବି ମାତ୍ର 3000 ଆସିଯିବା। ବହୁତ ବଢିଆ ସୁନ୍ଦର ଅଛେ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏଇ କଲେକ୍ସନ। ତାରପରେ ଦେଖମା, ୟେଲୋ କଲରରେ ଅଛେ। ୟେଲୋରେ ରେଡ କଲର କମ୍ବିନେସନ ଅଛେ ଇଟା। ଦେଖୁନ୍, ଇଟା ବି ମାତ୍ର 3000 ମିଲିଯିବା। ଏକ ନମ୍ବର ଅଛେ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏତେ ବଢିଆ ସୁନ୍ଦର କଲେକ୍ସନ। ଡବଲ ବର୍ଡର ମାତ୍ର 3000ରେ ମିଲିଯିବା। ଦେଖୁନ୍ କେତେ ବଢିଆ ଡବଲ ବର୍ଡର ଶାଢ଼ୀ, ମାତ୍ର 3000 ଟଙ୍କା। ବ୍ଲାଉଜ ପିସ୍ ନା ଆସେ। ବାକି ନୁ ଦେଖବେ ଯେନ୍ତା କଲେ ବି 300-400 ତାକର୍ ନୁ ଅଧିକା ଥିବା, ହେଲେ ଦେଖୁନ୍ ତାଙ୍କର୍ ଦୁକାନ ସମ୍ବଲପୁରର ଯେହେତୁ ସବୁଠୁ ଶସ୍ତା ଦୁକାନ ବୋଲି ଆପଣଙ୍କୁ 3000 ଟଙ୍କାରେ ଇନୁ ମିଲି ଯାଉଛି। ମାତ୍ର 3000ରେ ଡବଲ ବର୍ଡର ମିଲିଯିବା। ଏଥି ଫେର୍ ବ୍ଲାଉଜ ପିସ୍ ମ୍ୟାଚିଂ ବାଲା କହିବେ ବେଲେ ବି ହଁ, ମିଲିଯିବା। ସବୁଥିରେ ବ୍ଲାଉଜ ପିସ୍ ମାନେ ରଖିଛନ୍। ଦେଖୁନ୍ ଆପଣମାନେ ବ୍ଲାଉଜ ପିସ୍ ବି ଏକ୍ସଟ୍ରା ନେଇ ପାରବେ। ଇଟା ବି ମାତ୍ର 3000ରେ ମିଲିଯିବା। ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଦେଖମା, ସପ୍ଟା ବାଲା ଡିଜାଇନ ଅଛେ। ବ୍ଲୁରେ ରେଡ କଲର ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଇଟା ବି ମାତ୍ର 3000। ଏକ ନମ୍ବର ଅଛେ ଦେଖୁନ୍, 3000 ଟଙ୍କା ଦେଖୁନ୍ ଆପଣମାନେ ପାଇପାରବେ ସ୍ପେଶାଲ କଲେକ୍ସନ। ତାରପରେ ଦେଖୁନ୍ ମେହେନ୍ଦି କଲର ଅଛେ, ଏଇଟା ବି ଡବଲ ବର୍ଡର, ଏଇଟା ଦେଖୁନ୍ ଆଞ୍ଚଲ ଷ୍ଟାର ଟାଇପର ଡିଜାଇନ ଅଛେ। ସାଇନିଂ ଅଛେ। ଏଇଟା ବି ମାତ୍ର 3000 ମିଲିଯିବା। ଏକ ନମ୍ବର ଅଛେ ଦେଖୁନ୍, ମାତ୍ର 3000 ଟଙ୍କା ଦେଖୁନ୍ ଆପଣମାନେ ପାଇପାରବେ ଏଇ ବଢିଆ କଲେକ୍ସନ। ତାରପରେ ବଡିଟା ପ୍ଲେନ୍ ଆସବା, ଧଡ଼ି ସପ୍ଟା ଆସବା। ଧଡ଼ି ସପ୍ଟା ବାଲା। ଏଥିରେ ଦେଖୁନ୍ ତାର ଆଞ୍ଚଲ। ଏଇଟା ଦେଖୁନ୍ କେତେ ବଢିଆ ସାଇନିଂ ବି ଆଉଛେ ଶାଢ଼ୀର, ପାଟ ଲେଖେ। ବହୁତ ସାଇନିଂ ଆଉଛେ, ପ୍ଲେନ୍ ଆସବା ବଡିଟା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢିଆ ଲାଗୁଛେ। ଆସବା 3500ରେ ଆସବା। ମାତ୍ର 3500 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏତ୍କି ବଢିଆ ସାଇନିଂ ବାଲା କଲେକ୍ସନ। ତାରପରେ ଦେଖମା। ପେପର ବର୍ଡର ଆସବା। ପେପର ଥାନ ଡିଜାଇନ। ଥାନ ଡିଜାଇନ। ବଡି ବି ପ୍ଲେନ୍ ଆସବା। ଦେଖୁନ୍ କେତେ ବଢିଆ ଲାଗବା, ଏଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ଏ ଦେଖୁନ୍ ଆଞ୍ଚଲ, ଏଇ ପେପର ବର୍ଡର ଥାନରେ ଏଇଟା ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍ କେତେ ବଢିଆ। ମାତ୍ର 3100ରେ ମିଲିଯିବା। ଏତ୍କି ବଢିଆ ଶାଢ଼ୀ ଦେଖୁନ୍, 3100 ଟଙ୍କା, ମୁଇଁ ତ 3700 କି 3800 କହେବେ ବୋଧେ। ଦେଖୁନ୍, 3100 ଟଙ୍କାରେ ଦେଖୁନ୍ କେତେ ହେଭି ଡିଜାଇନର ସମ୍ବଲପୁରୀ। ଏଟା ତାର ଆର୍ ଗୁଟେ କଲର ଅଛେ। ମାତ୍ର 3100। ଏଟା ଦେଖୁନ୍ ଆଞ୍ଚଲ। ଆଉ ବଢିଆ ଦେଖୁନ୍, କେତେ ସଫା କାମ ହେଇଛେ, ଦେଖୁନ୍ କେତେ ବଢିଆ କାମ। ମାତ୍ର 3100 ଟଙ୍କାରେ ଦେଖୁନ୍ ଆପଣମାନେ ସମ୍ବଲପୁରର ସବୁଠାନେ ଶସ୍ତା ଦାମରେ ମିଲୁଥିବା ସମ୍ବଲପୁରୀ ଶାଢ଼ୀ ଦୁକାନ ବିଚିତ୍ରା ହ୍ୟାଣ୍ଡଲୁମ୍‌ର ଆପଣମାନେ ଏଟା ନେଇପାରବେ। ତାରପରେ ଦେଖମା। ଏଟା ଦେଖୁନ୍, ଏଟା ମେହେନ୍ଦି କଲରରେ। ତିନ୍ ପ୍ରକାରର କଲର ଅଛେ। ଏଟା ଆଞ୍ଚଲ ଆସବା, ଏଟା ବଡି ଆସବା। ବଡିଟା ଦେଖୁନ୍। ଏଟା ଆସବା ପଦ୍ମ ଫୁଲ ଡିଜାଇନରେ ଆସି ଯାଉଛେ। ମାତ୍ର 3300ରେ ମିଲିଯିବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, 3300 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଦେଖମା, ଏଟା ଗୁଟେ ବହୁତ ବଢିଆ ପେପର ବର୍ଡର ଗୁଟେ ଡିଜାଇନଟେ ଅଛେ। ଲାଇଟ୍ କଲରରେ ଅଛେ ଏଟା। ଏଟା ଦେଖୁନ୍ ଆଞ୍ଚଲ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ମାନେ ବି ଆସିଯିବା। 3600ରେ ଆସିଯିବା। କେତେ ସୁନ୍ଦର ଶାଢ଼ୀ ଦେଖୁନ୍, 3600 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଏଟା ଗୁଟେ ଦେଖୁନ୍, କଲର ବହୁତ ବଢିଆ ଲାଗୁଛେ। ରାମା ଗ୍ରୀନ କଲରରେ ଅଛେ। ଆଉ ଧଡ଼ି ଦେଖୁନ୍, ଷ୍ଟାର ଟାଇପର ଗୁଟେ ଡିଜାଇନଟେ ଅଛେ, ସେଥିଲାଗି ଆଉ ସୁନ୍ଦର ଦିଶୁଛେ। ଦେଖୁନ୍ ଆଞ୍ଚଲ। ଏଟା ଆସିଯିବା 3500ରେ ଆସିଯିବା। ଆଉ ବଡି ଦେଖୁନ୍, ମାତ୍ର 3500 ଟଙ୍କାରେ ଦେଖୁନ୍ ଆପଣମାନେ କେତେ ବଢିଆ ସୁନ୍ଦର ଶାଢ଼ୀ ପାଇପାରବେ। ତାପରେ ଦେଖୁନ୍, ଏଟା ସୂର୍ଯ୍ୟ ଟାଇପର ଗୁଟେ ଡିଜାଇନ ଅଛି, ଏଟା ବି ପେପର ବର୍ଡର। ବହୁତ ବଢିଆ ଲାଗୁଛେ ଇ କଲର। ଇ ଡିଜାଇନରେ ଯେତେ ଯେନ୍ କଲର ଆନଲେ ବି ସାଙ୍ଗେ ସାଙ୍ଗ ଏଟା ବିକ୍ରି ହେଇଯାଏସି। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍। ଏଟା ହେଲା ପୁରା ବଡିରେ ଦେଖୁନ୍, ଏକ ନମ୍ବର। ଗ୍ରୀନରେ ଏଟା ରେଡ କଲର କମ୍ବିନେସନ ଅଛି। ଏଟା ଆସବା 3500ରେ ଆସବା। ମାତ୍ର 3500 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଦେଖୁନ୍, ସ୍କର୍ଟ ବର୍ଡର ଟାଇପର ଅଛେ, ଏଟା ଗୁଟେ ଦେଖୁନ୍, ଚଉଡ଼ା ଧଡ଼ି ଟାଇପର ଅଛେ, ଏଟା ଆଞ୍ଚଲ ଦେଖୁନ୍। ଗଛ ଆଉ ହରିଣ ଡିଜାଇନ ଅଛେ। ଇଟା ଆସିଯିବା 3800ରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3800 ଟଙ୍କା। ଦେଖୁନ୍, ହେଭି ଡିଜାଇନର ଶାଢ଼ୀ ଆପଣମାନେ ନେଇପାରବେ। ତାରପରେ ଦେଖମା। ଇଟା ଗୁଟେ ନଅମୁଖୀ ଶାଢ଼ୀ ହେ। ନଅଟା ମୁହଁ ଆସବା ଇଟା। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଇଟା ଆଞ୍ଚଲ ହେ। ଆର୍ ବଡିରେ ହେନ୍ତା କାମ ଆସବା। ଆର୍ ତାର ବର୍ଡର ବି ହେନ୍ତା ପ୍ଲେନ ନାଇଁ ନ, ବାନ୍ଧ କାମ ହେଇଛେ। ବାନ୍ଧ କାମ ହେଇଛେ, ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଇଟା। ଇଟା ଆଗ ବେଶୀ ଚଲୁଥିଲା। ଇହାଦେ ବି ଚଲୁଛେ। ଇଟା ନଅଟା ମୁହଁ ଆସବା, ନଅଟା କଲର ଆସବା। କ୍ଲାସିକ ଶାଢ଼ୀ ଇଟା ଗୁଟେ। ମାତ୍ର 4000। ଦେଖୁନ୍, ନଅଟା ମୁହଁ ଆସବା ମାତ୍ର 4000 ଟଙ୍କା। ଦେଖୁନ୍। ଇଟା ତାର ବ୍ଲାଉଜ ପିସ୍ ବି ହେନ୍ତା ମାନେ ଧଡ଼ି କମ କାମ ଆସବା। ବ୍ଲାଉଜ ପିସ୍ ବି ଦେଖୁନ୍, ଧଡ଼ି କମ ଥାଇକରି ଆପଣମାନେ ଦେଖୁନ୍, ଏନ୍ତା କ୍ଲାସିକ ଶାଢ଼ୀ ବି ଦେଖୁନ୍। ମାତ୍ର 4000। ମାତ୍ର 4000 ଟଙ୍କା। ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ଇଟା ଆପଣମାନେ ନେଇପାରବେ। କେତେ ବଢ଼ିଆ ଜବରଦସ୍ତ କଲେକ୍ସନ। ଅନଲାଇନ ଅଫଲାଇନ ଦୁଇଟି ସୁବିଧା ଅଛେ, ଆପଣଙ୍କୁ ଯେନ୍‌ତି ଭଲ ଲାଗବା ସେ ହିସାବେ ମଗେଇ ପାରବେ। ତାରପରେ ଇଟା ସନଫ୍ଲାୱାର ଡିଜାଇନରେ ଅଛେ। ସନଫ୍ଲାୱାର, ସୂର୍ଯ୍ୟମୁଖୀ ଫୁଲ, ଏଟା ଦେଖୁନ୍ ଆଞ୍ଚଲ। ଟେରାକୋଟାରେ ଆଞ୍ଚଲଟା ବି ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗୁଛେ। 4800ରେ ମିଲିଯିବା। ମାତ୍ର କଲର ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ମାତ୍ର 4800। ମାତ୍ର 4800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ରାମା ଗ୍ରୀନ କଲରର ପେପର ବର୍ଡର। ସାଇନିଂ, ପୁରା ପାଟ ବାଗି ସାଇନିଂ ଆସୁଛେ ଶାଢ଼ୀଟା। ଆଞ୍ଚଲ ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଚଉଡ଼ା ଆଞ୍ଚଲ ଅଛେ। ଆଉ ଇଟା ଆସବା 4300ରେ ଆସିଯିବା। କେତେ ବଢ଼ିଆ ଲାଗୁଛେ ଦେଖୁନ୍, 4300 ଟଙ୍କାରେ ଆପଣମାନେ ନେଇପାରବେ। ଇଟା ମିଲନ ସପ୍ଟାରେ ଆସବା, ବ୍ଲାଉଜ ପିସ୍ ବି ଆସିଯିବା। ଇଟା ଆଞ୍ଚଲ ଆସବା। ଆଉ ଇଟା ତାର ବଡି। ଏଟା ତାର ବଡିରେ ଦେଖୁନ୍। ମାତ୍ର 4000ରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଅଛି। ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ତାରପରେ ଦେଖୁନ୍। ଏଥି ମାନକେ ସବୁଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ଏଟା ଦେଖୁନ୍ ଆଞ୍ଚଲ। ଇଟା ବି ମାତ୍ର 4000ରେ ଆସିଯିବା। ଏଟା ବି ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍ ଆସିଯିବା। ତାରପରେ ଦେଖମା। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ପୁରା ବଡିରେ ଦେଖୁନ୍। ଇଟା ବି ମାତ୍ର 4000ରେ ଆସିଯିବା। ବହୁତ ସୁନ୍ଦର ଅଛି ଦେଖୁନ୍, ମାତ୍ର 4000 ଟଙ୍କାରେ ଆସିଯିବା ଏଟା। ତାରପରେ ଦେଖମା। ଦେଖୁନ୍, ଆଞ୍ଚଲ ବି ବହୁତ ବଢ଼ିଆ ହେଇଛେ। ଆଉ ବଡିରେ ଦେଖୁନ୍, ସପ୍ଟାର ଡିଜାଇନ। ସପ୍ଟା ଡିଜାଇନରେ ଅଛେ। ଇଟା ଆସିଯିବା 3500ରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ସପ୍ଟା ଡିଜାଇନ ଥାଇକରି 3500। ଏଥି ବ୍ଲାଉଜ ପିସ୍ ଆସବା କି ନା ଆସେ? ହଁ, ସବୁଥି ବ୍ଲାଉଜ ପିସ୍। ଏଥି ସବୁଥି ବ୍ଲାଉଜ ପିସ୍ ଆସବା। ଦେଖୁନ୍, 3500 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ଏଟା ବି ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର, ଏଥିରେ ବି ବ୍ଲାଉଜ ପିସ୍ ଡବଲ ବର୍ଡର ଆସବା, ଦେଖୁନ୍। ବ୍ଲାଉଜ ପିସ୍ ବି ଦେଖୁନ୍, ଡବଲ ବର୍ଡର ଡିଜାଇନ ଯାଇଛେ। ଏଟା ଦେଖୁନ୍ ବ୍ଲାଉଜ ପିସ୍, ଏଟା ହେଲା ଦେଖିଲେ ଆଞ୍ଚଲ। ଇଟା ମାତ୍ର 3800ରେ ଆସବା। 3800 ଟଙ୍କାରେ ଦେଖୁନ୍, double border with blouse piece, କେତେ ବଢ଼ିଆ ସୁନ୍ଦର କାମ ହେଇଛେ। ଦେଖୁନ୍, ଆପଣମାନେ ଦେଖୁନ୍, କେତେ ଶସ୍ତାରେ ବିହାଘରିଆ ଲାଗି ଏନ୍ତା ଶାଢ଼ୀ ମାନେ ବହୁତ ହି ଡିମାଣ୍ଡ ରହେସି। ଆର ତାରପରେ ଦେଖମା, ତଲେ ଉପରେ ଦେଖୁନ୍ ଲାଇଟ୍ କଲରରେ ଅଛେ। ଆର ଏଟା ଦେଖୁନ୍ ଆଞ୍ଚଲଟା, କେତେ ହେଭି କାମ ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଟା ମାତ୍ର 4000ରେ ଆସିଯିବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ ପାଇଯିବେ। ତାରପରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପେରେ ପେରେ ମଡେଲରେ ଅଛେ। ଡିଜାଇନରେ ଅଛେ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଟା ଦେଖୁନ୍ ଆଞ୍ଚଲ। ଏଟା ମାତ୍ର 4000ରେ ମିଲିଯିବା, ଦେଖୁନ୍। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ। ଦେଖୁନ୍, ପେରେ ପେରେ ମଡେଲର କେତେ ବଡ଼ ଡିଜାଇନ ଦେଖୁନ୍, 4000 ଟଙ୍କାରେ ଆପଣମାନେ ପାଇଯାଉଛନ୍। ତାରପରେ ଦେଖମା। ଏଟା ଗୁଟେ ତାର ଆଉ ଗୁଟେ କଲର ଏଇଟା। ପେରେ ପେରେ ମଡେଲ। ଏଟା ବି ମାତ୍ର 4000ରେ ମିଲିଯିବା। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 4000 ଟଙ୍କାରେ ମିଲିଯିବା। ଏଟା ଗୁଟେ ଦେଖୁନ୍ ଡବଲ ବର୍ଡର। ଏଟା କୋଣାର୍କ ମନ୍ଦିର ଡିଜାଇନରେ ଅଛେ, କୋଣାର୍କ ଚକ ବି ଅଛେ, ବ୍ଲାଉଜ ପିସ୍ ବି ଆସିଯିବା। ଏ ଦେଖୁନ୍ ଆଞ୍ଚଲ। ବହୁତ ବଢ଼ିଆ ଲାଗୁଛେ ଏଇଟା। ଦେଖୁନ୍, କଲର ବି ଦେଖୁନ୍, ପୁରା ପାଟ ଶାଢ଼ୀ ବାଗି ଲାଗୁଛେ। ମାତ୍ର 3800ରେ ମିଲିଯିବା। କେତେ ସୁନ୍ଦର ଅଛି ଦେଖୁନ୍, 3800 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଦେଖମା। ଏଟା ରେଡ୍‌ରେ ବ୍ଲୁ କଲରର କମ୍ବିନେସନ ଅଛେ। ଏଟା ଆଞ୍ଚଲ ଆସବା। ଆଉ ଏଟା ତାର ଫୁଲ ବଡି। ଫୁଲ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ ଏଇଟା। ଏଟା ବି ମାତ୍ର 4000ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଦେଖମା। ଏଟା ରେଡ୍ କଲରରେ ସ୍କାଏ କଲରର କମ୍ବିନେସନ ଅଛେ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଟା ଦେଖୁନ୍ ଆଞ୍ଚଲ। ଏଟା ଆସିଯିବା ମାତ୍ର 4800ରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4800 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏତ୍କି ବଢ଼ିଆ ସୁନ୍ଦର କଲେକ୍ସନ। ପିନ୍ଧଲେ ବି ଚମକୁଥିବା ଶାଢ଼ୀ ମାନେ, ପୁରା ହେତ୍କି ସାଇନିଂ ଅଛେ। ଏଟା ଦେଖୁନ୍, ଏଟା ବି ବହୁତ ସାଇନିଂ ଆସବା। ଦେଖୁନ୍, ଆଞ୍ଚଲ ବି ପୁରା ଗ୍ଲେଜ ଆସୁଛେ। ଏଟା ଆସିଯିବା ମାତ୍ର 4800ରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4800 ଟଙ୍କା। ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ସାଇନିଂ ହଉଛେ। ଦେଖୁନ୍, ବିହାଘରିଆ ଲାଗି ସ୍ପେଶାଲ ସବୁ ଆସିଯାଇଛେ। କମ୍ କମ୍ ଦାମରେ ଭଲ୍ ଭଲ୍ ଶାଢ଼ୀ ମାନେ ଦେଖୁନ୍ ଆପଣମାନେ ନେଇପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆଉ ଯଦି ବି ଆସୁଛନ୍, ତାଙ୍କର ନମ୍ବରରେ କଲ୍ କରବେ। ସମ୍ବଲପୁର ସମଲେଇ ମନ୍ଦିର ପାସ୍କେ ପହଞ୍ଚିଲେ ବିହାଘରିଆ ଲାଗି ଯେନ୍ମାନେ ଆଉଛନ୍, ପୁରା ଫାଇଦାରେ ରହିବେ, ହେତ୍କି ବଢ଼ିଆ ଶସ୍ତା ଦାମରେ ଦେବେ। ଏଇଟା ଦେଖୁନ୍ ଆଞ୍ଚଲ। ଇଟା ଦେଖୁନ୍, ବଡିଟା ବି। ଟ୍ରିପଲ ସପ୍ତା ମଡେଲର ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ ସୁନ୍ଦର କଲେକ୍ସନ। ଇଟା ଆସବା 4700ରେ ଆସବା। ଦେଖୁନ୍ କେତେ ବଢ଼ିଆ ଅଛେ, 4700 ଟଙ୍କାରେ ଦେଖୁନ୍ ଆପଣମାନେ ପାଇ ପାରବେ ଏଇ ସୁନ୍ଦର କଲେକ୍ସନ। ତାରପରେ ଦେଖମା। ଇଟା ବକ୍ସ ପ୍ୟାଟର୍ନରେ ଅଛେ। ଆର୍ ରେଟ୍ ବି ବହୁତ ଶସ୍ତା ଅଛେ। ଦେଖୁନ୍, ଆଁଚଲ ଦେଖୁନ୍, କେନ୍ତା ପୁରା ପାଟ ଶାଢ଼ୀ ବାଗି ଆଁଚଲ ଅଛେ। ଏଇଟା ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ସୁନ୍ଦର। ଇଟା ମାତ୍ର 5200ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5200 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଦେଖମା। ଇଟା ଗୁଟେ ଦେଖୁନ୍, ଇଟା ପାଟ ବର୍ଡର ଆସବା। ଇଟା ବି ବହୁତ ବଢ଼ିଆ ଲାଗବା। ତାର ଆଁଚଲ ବି ପାଟ ଡିଜାଇନରେ ଅଛେ। ଏ ଦେଖୁନ୍। ଆଉ ଆଁଚଲ। ଇଟା ଆସବା 4900ରେ ଆସବା। ଦେଖୁନ୍, ମାତ୍ର 4900 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ଏତେ ବଢ଼ିଆ ସୁନ୍ଦର କଲେକ୍ସନ। ଇଟା ଗୁଟେ ଦେଖୁନ୍, ଡବଲ ଷ୍ଟାରରେ ଆସବା। ଆଉ ବର୍ଡରଟା ବି ପାଟ ବର୍ଡର ଆସବା ଇଟା। ଇଟା ଡାର୍କ କଫି ହେ, ବ୍ଲାକ୍ ନୁହେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ଚକର ଡିଜାଇନରେ ଅଛେ ଆଁଚଲଟା। ଆଁଚଲ ଦେଖୁନ୍। ମାତ୍ର 5200ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5200 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ଡବଲ ଷ୍ଟାର। ତାରପରେ ଦେଖୁନ୍ ଇଟା। ଇଟା ଗୁଟେ ଦେଖୁନ୍, କଲର କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ କଲର ଅଛେ ଦେଖୁନ୍ ଇଟା ଗୁଟେ। ଆଁଚଲ ବି। ଆଁଚଲ। ଦେଖୁନ୍, ଆଁଚଲରେ ଇଟା ମୟୂର ମାନେ ଅଛେ। ମାତ୍ର 4800ରେ ମିଲିଯିବା। ଦେଖୁନ୍, କେଡ଼େ ବଡ଼ ଡିଜାଇନ ଦେଖୁନ୍, 4000 କେତେ କହିଲେ? 800। 800 ଟଙ୍କା। ଦେଖୁନ୍, ମୁଇଁ ତ 5-7 ହଜାର ହେଇଥିବା ବୋଲି ଯେନ୍ତା କାମ ହେଇଯାଇଛି, 4000। 5000 ଭିତରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ। ବହୁତ ସୁନ୍ଦର ଶାଢ଼ୀ ମାନେ ଦେଖୁନ୍ ଆପଣ। ବହୁତ ସୁନ୍ଦର ଲାଗବା, ପିନ୍ଧଲେ ବି ବହୁତ ବଢ଼ିଆ ଲାଗବା। ଦେଖୁନ୍, ଆଁଚଲ ବି କେଡ଼େ ବଡ଼ ବଡ଼ ଝୁଟି କାମ ହେଇଛେ। ମାତ୍ର 4800ରେ ମିଲିଯିବା। ଏଇଟା ବି ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 4000। ନର୍ତ୍ତକୀ ଡିଜାଇନରେ ବି ଆସିଯିବା। 4800 ଟଙ୍କା ଦେଖୁନ୍, ଆପଣମାନେ ପାଇବେ ନର୍ତ୍ତକୀ ଡିଜାଇନ, କେତେ ହେଭି ଡିଜାଇନ। ରେଟ୍ କେତେ ଶସ୍ତା ପଡୁଛେ ଇଏ ତାଙ୍କର ଦୁକାନରେ। ଆପଣମାନେ ଯଦି ଖଣେ ବି ନେବେ ବେଲେ ବହୁତ ହି ଫାଇଦାରେ ରହେବେ। ହେତ୍କି ବଢ଼ିଆ ଲାଗୁଛେ ଦେଖୁନ୍। ଖଣେ ନେଲେ ବି ଗାଡ଼ି ଭଡ଼ା ବାହାରି ଯିବା। ହେତ୍କି ଶସ୍ତା ପଡୁଛେ ବାବୁ। ହେତ୍କି ଶସ୍ତା ପଡବା। ଦେଖୁନ୍, ତାର ଆଁଚଲ ଦେଖୁନ୍, ମାଛ ଡିଜାଇନରେ ଅଛେ, ଶଙ୍ଖ ଡିଜାଇନରେ ଅଛେ। ଆର୍ ତାର ବଡିଟା ଦେଖୁନ୍, କେତେ ଗ୍ଲେଜ ଆସୁଛେ, ପୁରା ସାଇନିଂ ଆସୁଛେ। ତିନ୍ ଚାରଟା କଲର ଆସୁଛେ ଇଟା। ଆର୍ ତଲେ ପୁରା ସପ୍ଟା ବି ଆସି ଯାଉଛେ, ପାଟ ବର୍ଡର ବି ଆସି ଯାଉଛେ। ମାତ୍ର 5000ରେ ମିଲିଯିବା। ମାତ୍ର 5000ରେ? ମାତ୍ର 5000ରେ ମିଲିଯିବା। ଦେଖୁନ୍, ଇଟା ବି କେତେ ସାଇନିଂ ଆସୁଛେ ଦେଖୁନ୍। ଇଟା ଗୁଟେ ବହୁତ ବଢ଼ିଆ ଲାଗୁଛେ, ଡବଲ ତଲେ ଉପରେ ସପ୍ଟା ବି ଆସବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ଆଁଚଲ। ତାର ବ୍ଲାଉଜ ପିସ୍ ବି ମିଲିଯିବା। ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍ କେତେ ମାତ୍ର 5000ରେ ମିଲିଯିବା। ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏଇ କଲେକ୍ସନ। ଏଟା ତାର ଆର୍ ଗୁଟେ କଲର ଅଛେ, ଆଉ ଟିକେ ଡିଜାଇନ ବି ଟିକେ ଅଲଗା ଅଛେ। ମାତ୍ର 5000। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ପାଇବେ। ସପ୍ଟା ଥାଇକି ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ସ୍ପେଶାଲ କଲେକ୍ସନ ପାଇବେ। ତାରପରେ ଦେଖମା। ପେରେ ପେରେ ଡିଜାଇନରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପେରେ ପେରେ ମଡେଲରେ ଅଛେ। ମାତ୍ର 4900ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 4900 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ଏଇ କଲେକ୍ସନ। ଏକ ସେ ବଢ଼କର ଏକ ଶାଢ଼ୀ ଦେଖୁନ୍, ପୁରା ମାର୍କେଟ ନୁ ଶସ୍ତା ଦାମରେ ତାଙ୍କର ଦୁକାନରେ ମିଲୁଛେ, ଆପଣମାନଙ୍କୁ ପୋଷାବା। ଇଟା ଗୁଟେ ଟେରାକୋଟା ଅଛେ ଦେଖୁନ୍। ଗୋଲ ଗୋଲ ହେଇକରି। ତାର ଆଁଚଲ ବି ବହୁତ ବଢ଼ିଆ ଅଛେ। ବ୍ଲାଉଜ ପିସ୍ ବି ଅଛେ, ଶଙ୍ଖ ଡିଜାଇନ ଆଁଚଲ ଅଛେ। ଇଟା ଆସବା ମାତ୍ର 5000ରେ ଆସବା। ଦେଖୁନ୍ କେତେ ବଢ଼ିଆ ଟେରାକୋଟାର ଚକ୍ର ଡିଜାଇନ ଅଛେ, ଧଡ଼ି କମ ହେଇକରି ମାତ୍ର 5000। 5000 ଟଙ୍କାରେ ପାଇଯାଉଛନ୍ ଏଡ଼କି ବଡ଼ ଶାଢ଼ୀ ଦେଖୁନ୍। ତାରପରେ ଦେଖମା। ସୁନ୍ଦର ଦିଶୁଛେ ଦେଖୁନ୍, ଟେରାକୋଟାର କାମ ହେଇଛେ, ଏଟା ହେଲା ଆଁଚଲ, ଏଟା ହେଲା ବ୍ଲାଉଜ ପିସ୍, ଏଟା ହେଲା ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଇଟା ଆସିଯିବା ମାତ୍ର 5000ରେ ଆସିଯିବା। ଦେଖୁନ୍ କେତେ ହେଭି କାମ ହେଇକରି ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏଟା। ଏଟା ଗୁଟେ ଡବଲ ବର୍ଡର ସପ୍ଟା ଡିଜାଇନ। ଏଥିରେ ବ୍ଲାଉଜ ପିସ୍ ନା ଆସେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍। ଇଟା ଆସିଯିବା ମାତ୍ର 5000ରେ ଆସିଯିବା। ଦେଖୁନ୍, ମାତ୍ର 5000 ଟଙ୍କାରେ ସପ୍ଟା ଡିଜାଇନ ଡବଲ ବର୍ଡର। ଆପଣମାନେ ନେଇପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖମା, ରାମା ଗ୍ରୀନ କଲରରେ ଅଛେ। ମେରୁନ୍ କଲରର କମ୍ବିନେସନ ଅଛେ। ଏଥିରେ ବି ବ୍ଲାଉଜ ପିସ୍ ନା ଆସେ। ଏଟା ଦେଖୁନ୍ ଆଁଚଲ। ଆଁଚଲରେ ଡବଲ ଡବଲ ହରିଣ ଅଛେ। ଆଉ ଇଟା ଆସିଯିବା 6500ରେ ଆସିଯିବା। ଦେଖୁନ୍ କେତେ ବଡ଼ ଶାଢ଼ୀ, ମୁଇଁ ତ 9000, 8000 ହେଇଥିବା, ଦେଖୁନ୍ 6500 ଟଙ୍କାରେ ଦେଖୁନ୍ ଏତ୍କି ବଡ଼ ଶାଢ଼ୀ ତାଙ୍କର ଦୁକାନରେ ଏତ୍କି ଶସ୍ତା ଦାମରେ ମିଲୁଛେ। ତାରପରେ ଦେଖୁନ୍ ଏଟା। ଏଟା ଗୁଟେ ମାଛ ବର୍ଡର ଆସବା, ଚଉଡ଼ା ବର୍ଡର। ମାଛ ବର୍ଡର, ଚଉଡ଼ା ବର୍ଡର। ହଁ। ଏଟା ଦେଖୁନ୍ ଆଁଚଲ। ଆଁଚଲ ବି ବହୁତ ବଢ଼ିଆ ଅଛେ। ଆଉ ବଡିରେ କେନ୍ତା ଦେଖୁନ୍ କେତେ ବଢ଼ିଆ କାମ ହେଇଛେ ଯେ ମୟୂର ଡିଜାଇନ ଥାଇକରି। ଏଟା ମନ୍ଦିର ଡିଜାଇନରେ ଅଛେ। ମାତ୍ର 5500ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5500 ଟଙ୍କାରେ। ତାରପରେ ଦେଖୁନ୍ ଏଟା ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ିରେ ଆସବା ଏଟା। ଏଟା ବି ବହୁତ ସାରା ବୁକିଂ ହେସି। ଏ ଦେଖୁନ୍ ଆଁଚଲ ଏଟା। ବ୍ଲାଉଜ ପିସ୍ ବି ଚଉଡ଼ା ଆସବା। ଏଟା ଆସିଯିବା ମାତ୍ର 5500ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5500 ଟଙ୍କାରେ ମିଲିଯିବା। ଇଟା ଗୁଟେ ଦେଖୁନ୍, ଇଟା ଡାର୍କ କଫି ଏ। ଏ ଦେଖୁନ୍ ଆଁଚଲ, ଇଟା ହେଲା ବ୍ଲାଉଜ ପିସ୍। ଇ ବ୍ଲାଉଜ ପିସ୍‌ରେ ବି ୱାର୍କ ଅଛେ। ଇଟା ଆସିଯିବା ମାତ୍ର 5500ରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ, ଦେଖୁନ୍ ମାତ୍ର 5500 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏଇ ସ୍ପେଶାଲ କଲେକ୍ସନ। ବହୁତ ହି ବଢ଼ିଆ ଲାଗବା ଯେନ୍ ମାନେ ବି ନେବେ। ଇଟା ଆସିଯିବା ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍। ପାଟ ବର୍ଡରରେ ଆସବା। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍। ଆଁଚଲ ବି ମାଛ ଡିଜାଇନରେ ଅଛେ। ମାତ୍ର 5000ରେ ମିଲିଯିବା, ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍, ପାଟ ଧଡ଼ି ବାଲା, ସାଇନିଂ ବାଲା, ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ହୋଲସେଲ ପ୍ରାଇସରେ। ତାରପରେ ଡବଲ ବର୍ଡର ଟିକେ ଦେଖମା। ମାଛ ଧଡ଼ିରେ ଅଛେ। ମାଛ ଧଡ଼ି ଆସବା। ଇଟା ଆସବା ମାତ୍ର 6000ରେ ଆସବା। 6000 ଟଙ୍କା ଦେଖୁନ୍, ଡବଲ ବର୍ଡରର ହାଇ କ୍ୱାଲିଟି ବାଲା ମାଛ ଧଡ଼ି ବାଲା ଶାଢ଼ୀ। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର। ଦେଖୁନ୍, ପୁରା ୟୁନିକ୍ ଡିଜାଇନରେ ଅଛେ। ଆଉ କୋଣାର୍କ ଡିଜାଇନରେ ଅଛେ, ମାତ୍ର 6000। ମାତ୍ର 6000 ଟଙ୍କା, ବହୁତ ହି ସାଇନିଂ ଆସୁଛେ ଦେଖୁନ୍, ମାତ୍ର 6000 ଟଙ୍କାରେ ଆପଣମାନେ ପାଇପାରବେ। ଇଟା ଗୁଟେ ଦେଖୁନ୍, ୟୁନିକ୍ ବର୍ଡରଟେ ଅଛେ। Fancy border. Fancy border ଅଛେ। ଆଉ ତାର ଆଁଚଲ ବି ସେମ୍ ଆସବା। ଏ ଦେଖୁନ୍ ଆଁଚଲ, ଏଇଟା ବ୍ଲାଉଜ ପିସ୍। ଇଟା ଆସିଯିବା 6500ରେ ଆସିଯିବା। ମାତ୍ର 6500 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ଏଇ କଲେକ୍ସନ। ଇଟା ଦେଖୁନ୍, ଆଠଟା ବର୍ଡର ଆସବା ଇଟା। ନର୍ତ୍ତକୀ ଡିଜାଇନରେ ହାଫ ହାଫ କଲରରେ ଆସବା। ଆଠ ଧଡ଼ିରେ ଅଛେ। ଇଟା ଆସିଯିବା ମାତ୍ର 7000ରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର। ଇତାର କେତେଟା କଲର ଅଛେ ଖାଲି ମୁଇଁ ଦେଖେଇ ଦଉଛେଁ। ଯେନ୍ଟା ବି ଭଲ୍ ଲାଗବା ଟିକ୍ ଚିହ୍ନା ଦେବେ, ଆଉ ଫଟୋ ମାଗଲେ ବି ଆମେ ଦେଇଦେମୁ। ମାତ୍ର ଇଟା 7000ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଅଛେ। ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଇଟା। ସେ ଅର୍ଚ୍ଚନା ପାଢ଼ୀ ପିନ୍ଧଲା ଦିନୁ ଶାଢ଼ୀ ତ ବହୁତ ହି ଭାଇରାଲ ହଉଛେ। ଏଟା ସବୁ କଲର ଆଭେଲେବଲ ଅଛେ। ସବୁ ଦେଖୁନ୍। କଲର ଅଛେ। ଆଉ ହୋଲସେଲ ଦାମରେ ନମ୍ବର 1 କ୍ୱାଲିଟିର ଦେଖୁନ୍ ବିଚିତ୍ରା ହ୍ୟାଣ୍ଡଲୁମ୍ ଆପଣମାନେ ପାଇପାରବେ। ଦେଖୁନ୍। ମାତ୍ର 7000। ମାତ୍ର 7000 ଟଙ୍କା ଦେଖୁନ୍ ଆଠ ଧଡ଼ି ବାଲା ସମ୍ବଲପୁରୀ ଶାଢ଼ୀ। ତାରପରେ ବି ଦେଖୁନ୍ ଏଟା ଆଠ ଧଡ଼ି ବାଲା। ମାତ୍ର 7000ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ଯାହାକୁ ବି ଯେନ୍ଟା ପସନ୍ଦ ଲାଗୁଛେ ଆପଣମାନେ ଅର୍ଡର କରୁନ୍। ଏଇଟା ବି ଦେଖୁନ୍। ମାତ୍ର 7000। ଆଠ ଧଡ଼ି ବାଲା ଏଇଟା ବି ଦେଖୁନ୍ 7000 ଟଙ୍କା। ଏତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା, ଧଡ଼ି ଆଞ୍ଚଲ ସାଇଡ୍ ୟା ବଡି ସାଇଡ୍ ଆପଣ ପୁରା ଫଟୋ ମାଗୁନ୍, ଆପଣଙ୍କୁ ହାଇ କ୍ୱାଲିଟିର ଫଟୋ ମାନେ ମିଲିଯିବା। ଏ ଦେଖୁନ୍, 7000 ଲେଖା ଥିଲା। ତାରପରେ ଦେଖମା, ଏଇଟା ବି ଇଟା କୋଣାର୍କ ଡିଜାଇନରେ ଲାଇଟ୍ କଲର ଆସବା, ଚଉଡ଼ା ବର୍ଡର। ଆଉ ଇଟା ଆସବା, ଦେଖୁନ୍ କେତେ ବଢ଼ିଆ ଲାଗୁଛେ ତାର କଲରଟା। ଆଞ୍ଚଲଟା ବି କଲର ଆଉ ହାତୀରେ ଅଛେ। ଇଟା ଆସବା ମାତ୍ର 7000ରେ ଆସବା। ଏଇଟା ବି ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଇଟା ନବକୋଠିରେ ଆସବା। ଦେଖୁନ୍ କେତେ ସାଇନିଂ ଆସୁଛେ, ସିଙ୍ଗଲ ବର୍ଡର ଆସବା, ମାଛ ବର୍ଡର। ଏ ଦେଖୁନ୍ ଆଞ୍ଚଲ। ଇଟା ଡାର୍କ କଫିରେ ଅଛେ। ମାତ୍ର 6500ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ନବକୋଠି ଡିଜାଇନ, ମାତ୍ର 6500 ଟଙ୍କାରେ ଦେଖୁନ୍ ଆପଣମାନେ ଏଡ଼କି ବଡ଼ ଡିଜାଇନର ଶାଢ଼ୀ ନେଇପାରବେ। ସବୁ ଶାଢ଼ୀ ଦେଖୁନ୍, ରାମା ଗ୍ରୀନରେ ଅଛେ। ଇଟା ରାମା ଗ୍ରୀନ କଲରରେ ଅଛେ। ଦେଖୁନ୍, ସେମ୍ ଆଞ୍ଚଲ ଆସବା, ଇଥିରେ ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ଫେର୍ ୱାର୍କ ଆସବା ଦେଖୁନ୍। ଇଟା ମାତ୍ର 7000ରେ ମିଲିଯିବା। ଏକ ନମ୍ବର ଲାଗେ ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍। ଇଥିରେ ନାଇଁ ନା ବ୍ଲାଉଜ ପିସ୍, ମାନେ ୱାର୍କ ନାଇଁ ନା ଇଥିରେ, ହେଥିଲାଗି 6500, ଇଥିରେ ୱାର୍କ ଅଛେ ବୋଲିକିରି 7000। 7000 ଟଙ୍କା ଦେଖୁନ୍, ଏକ୍ସଟ୍ରା 500 ଟଙ୍କା ଅଧିକା ଲାଗୁଛେ, ହେଲେ ବ୍ଲାଉଜ ପିସ୍ ୱାର୍କ ବି ଆପଣଙ୍କୁ ମିଲି ଯାଉଛେ। ତାରପରେ ଦେଖମା, ଏଟା ଦେଖୁନ୍ ସ୍କର୍ଟ ବର୍ଡରରେ ଭାଇରାଲ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଚିତ୍ର କାଟଲା ବାଇ ପୁରା ଫିନିସିଂ ଅଛେ। ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଟା ଦେଖୁନ୍ ଆଞ୍ଚଲ। କପଡ଼ା ବି ବହୁତ ପାଲିଶ ଅଛେ, ସ୍ମୁଥ ଅଛେ, 120 120 ସୂତା। ଆର୍ କେତେ ଫିନିସିଂ କାମ ବି ହେଇଛେ। ଇଟା ମାତ୍ର 7000 ଆସବା। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ହେଇଛେ ଦେଖୁନ୍, ମାତ୍ର 7000 ଟଙ୍କାରେ ଆପଣମାନେ ପାଇପାରବେ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ତାରପରେ ଦେଖମା, ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ତାରପରେ ଦେଖମା। ଏଇଟା ଗୁଟେ ଚଉଡ଼ା ବର୍ଡର ଆସବା। ରାନୀ କଲରରେ ମେହେନ୍ଦି କଲରର କମ୍ବିନେସନ ଅଛେ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଝୁଟି ଡିଜାଇନରେ ଅଛେ। ଆର୍ ତାର ବ୍ଲାଉଜରେ ବି ୱାର୍କ ଅଛେ ଦେଖୁନ୍। ବ୍ଲାଉଜ ୱାର୍କ ଅଛେ। ଆର୍ ବର୍ଡରଟା କେତେ ସାଇନିଂ ଆସୁଛେ ଦେଖୁନ୍। ମାତ୍ର 7500ରେ ମିଲିଯିବା। କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାପରେ ଦେଖମା। ଏଇଟା ଗୁଟେ ଦେଖୁନ୍, ସପ୍ଟା ଆସବା। ପାଞ୍ଚ ଧଡ଼ିରେ ଅଛେ। ପାଞ୍ଚଟା ବର୍ଡର ଆସବା। ଚଟକୁଛେ ଯେନ୍ଟା, ତାର ମାନେ ଚମକୁଛେ ଶାଢ଼ୀଟା। ପୁରା ଶାଢ଼ୀଟା ଚମକି ପଡୁଛେ। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ପୁରା ହାଇ କ୍ୱାଲିଟି ଦେଖୁନ୍, କଲରର ପୁରା ବ୍ରାଇଟନେସ୍ ବି ବହୁତ ହି ଅଛେ। ଆର୍ ବଡିଟା ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, ଆପଣମାନେ ନେଇପାରବେ। ସପ୍ଟା ବି ଦେଖୁନ୍ କେତେ ସଫା ହେଇଛେ। ଇଟା ମାତ୍ର 7700ରେ ମିଲିଯିବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 7700 ଟଙ୍କାରେ ଦେଖୁନ୍ ଆପଣମାନେ ଇ ସ୍ପେଶାଲ କଲେକ୍ସନ ନେଇପାରବେ। ଆଉ ଦେଖୁନ୍ ଆମର ଭାଇରାଲ ଡିଜାଇନ କେତେଟା ଅଛେ ଯେ। ଇଟା ସପ୍ଟା ଡିଜାଇନରେ ଆସି। ଏ ପ୍ରତ୍ୟେକ ହପ୍ତା ଦେଖା ହଉଛେ, ପୂର୍ବାର ବି ନାଇଁ। ପୂର୍ବାର ନାଇଁ। ଆଉ ଇଟା ଦେଖୁନ୍, ପିଙ୍କ କଲର। ପିଙ୍କ କଲରରେ ଆସିଛେ ଇଥର। ଏଥିରେ ବ୍ଲାଉଜ ପିସ୍ ବି ଆସବା। ଆଉ ଆଞ୍ଚଲଟା ଦେଖି ଆଞ୍ଚଲଟା ଦେଖୁନ୍, ସପ୍ତା ବାଲା ଥାଇକରି ଦେଖୁନ୍, ମାଛ ଧଡ଼ି ବ୍ଲାଉଜ ପିସ୍ ଥାଇକରି ଆପଣଙ୍କୁ ଇଟା ଥାଇକରି ମାତ୍ର 2800ରେ। 2800 ଟଙ୍କାରେ ମିଳିବା। ବହୁତ ହି ଚଲୁଛେ ଇଟା, ଆପଣମାନେ ବି ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଯେନ୍ କଲର ବି ପସନ୍ଦ ଲାଗୁଛେ। ଇଟା ଆର୍ ଗୁଟେ କଲର ଅଛେ। ମାତ୍ର 2800। ମାତ୍ର 2800 ଟଙ୍କା। ଏଟା ବି ଦେଖୁନ୍, ଆଉ ଗୁଟେ କଲର ବି ଆଭେଲେବଲ ଅଛେ ଦେଖୁନ୍। ମାଛ ବର୍ଡରରେ ଆସବା। ମାଛ ବର୍ଡର ଅଛେ ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟାର ଆଉ ଗୁଟେ କଲର ବି ଆଭେଲେବଲ। ଚାରଟା କଲର ଆମର ପାଖେ ଅଛେ। ଇହାଦେ ଆଭେଲେବଲ ଅଛେ ଦେଖୁନ୍, ଯେନ୍ସି କଲର ବି ପସନ୍ଦ ଲାଗୁଛେ ଆପଣମାନେ ଅର୍ଡର କରି ପାରବେ। ସ୍କ୍ରିନଶଟ କରୁନ୍, ଟିକ୍ ମାରିକି ପଠାଉନ୍, ତାଙ୍କୁ ଜାନବା ଲାଗି ଆଉ ଏଟା ଦେଖୁନ୍, ଗଙ୍ଗା ଯମୁନା ଶାଢ଼ୀ ହେ। କମ୍ ଦାମର ଦେଖୁନ୍, ଗଙ୍ଗା ଯମୁନା ଏଟା। ବହୁତ ବଢ଼ିଆ ଲାଗୁଛେ। ଇଟା ପୂଜା ପାଠରେ ବହୁତ ନଉଛନ୍। ଦେଖୁନ୍ ଆଞ୍ଚଲ, ଏଟା ହେଲା ବଡିଟା ଗଙ୍ଗା ଯମୁନା ପ୍ୟାଟର୍ନ। ଇଟା ଆସବା ମାତ୍ର 1800। ଦେଖୁନ୍ କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 1800 ଟଙ୍କାରେ ମିଳିବା। ଦେଖୁନ୍ ବଜେଟରେ ଏଟା କେତେ ବଢ଼ିଆ ସୁନ୍ଦର ଶାଢ଼ୀ, ଏଟା ବି ଦେଖୁନ୍। ଇଟା ବି ମାତ୍ର 1800ରେ ଆସବା। ଇଟା ମଠା କଲର ହେ। ଏଟା ୟେଲୋ କଲର, ଏଟା ବି ମାତ୍ର 1800। ମାତ୍ର 1800 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ସ୍ପେଶାଲ କଲେକ୍ସନ। ଆଉ ବି କଲେକ୍ସନ ଅଛେ, ଲେକିନ୍ ସବୁ କଲେକ୍ସନ ତ ଭିଡିଓରେ ଦେଖା ନା ହୁଏ। ଆପଣମାନେ ଭିଜିଟ କରୁନ୍ ତାଙ୍କର ଦୁକାନକେ। ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ ଅଛେ। ସମ୍ବଲପୁର ସମଲେଇ ମନ୍ଦିର ପହଞ୍ଚି ଗଲେ କି ଆପଣମାନେ କଲ୍ କରବେ, ନିଜେ ଯାଇକି ରିସିଭ କରି ଆନବେ। ଏଇ ଦୁକାନେ ପହଞ୍ଚିକି ଆପଣମାନେ ସବୁ କଲେକ୍ସନ ଦେଖିକି ନେଇ ପାରବେ। ୟା ଆପଣମାନେ ଅନଲାଇନ ମଗାବାର ଲାଗି ଯଦି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ଯେ ନମ୍ବର ଦିଆହେଇଛେ, ସେନକେ ଫଟୋ ପଠାଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ଅର୍ଡର କଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ସବୁ ଶାଢ଼ୀଟା ପହଞ୍ଚି ଯିବା। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କର ନମ୍ବରରେ କଲ୍ କରିକି ଆପଣମାନେ ବୁଝିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।